ଝାରସୁଗୁଡ଼ା ଯାଇକରି ଯେନ୍ ମିଟିଂ ନାଇଁ କଲ କାଁ, ହେନେ ସେଟିଂ କରିଛ, ଆର୍ ସବକେ ସେଟିଂ କରିଛ, ମୁଇଁ ଜାନିଛେଁ। ବାକି ତମନ୍‌କେ ଲଜ୍ଜା ଲାଗବାର୍ କଥା ଯେ ଭାଇ ବନେଇଥିଲା, ଆର୍ ସେ ଜିନିଷ୍‌କେ ଲାଷ୍ଟ ବେଲକେ ଆମର୍ ପାଖେ ନାଇଁ ଆସି ତମମାନେ, ଆର୍ ସେ ଜିନିଷ୍‌କେ ତମେ ନାଇଁ ଛାଡ଼ି ପାରୁଛ କି ନାଇଁ କହି ପାରୁଛ। ତମର୍ ଏଗେନେଷ୍ଟ ନେ ନାଇଁ କାଁ, ରୁକୁସନା କହିଥିଲା, ଆମକେ ମନା କରିଥିଲା କି ସମ୍ବଲପୁର ବରଗଡ଼ିଆ ଲୋକମାନେ ବହୁତ ଚାଲାକ, ଏମାନର୍ ସାଙ୍ଗେ କାମ୍ ନାଇଁ କରବ, ଆର୍ ମୋର୍ କଥା ନାଇଁ ମାନଲେ ଆମକେ ୱାର୍ଣ୍ଣିଂ ଦେଇଥିଲା। ସେ କହୁଥିଲା ପ୍ରୋଗ୍ରାମ ଆସିକରି ଆସଲେ ବେଲେ ଆସେ ଆର୍ କାନ୍ଦେ ଯେ ସେ ସବୁ କଥା ମକେ ସେୟାର କରେ, ଆର୍ ବାକି ତାର୍ କେନ୍ ସାଙ୍ଗ ସାଙ୍ଗେ ନାଇଁ ହେତେ। ବାକି ମୁଇଁ କହିଲି କାଁ ଯେ ଏନ୍ତା ହଉଛେ ବୋଲି କହିଲା କି ନାଇଁ, ମକେ ପାଞ୍ଚ ଲୋକର୍ ସାମ୍ନାନେ ଅପମାନ କରୁଛେ ବସେଇକିନା, ତୋର୍ ନେ ଗାଡ଼ି ଅଛେ କେଁ, ତୋର୍ ନେ ଇଟା ଅଛେ କେଁ, ଇ ଗୁଟେ ଗାନା ଗାଇ ଜାନସି କେଁ, ଇ ଗୁଟେ ଆକ୍ଟିଂ କରି ଜାନସି କେଁ। ବାକି ତାର୍ ଆକ୍ଟିଂରେ ଦୁନିଆ ଫେନ୍ ଥିଲେ, ହିନ୍ଦୀରୁ ସବୁରୁ। ଏ ଭଳିଆ ଗୁଟେ କଳାକାର ଆମର୍ କଳାହାଣ୍ଡି ପ୍ରତି ଗୁଟେ ଅପୂରଣୀୟ କ୍ଷତି ହେଇଛେ। ତେଣୁକରି ତାର୍ ଯେ ମାରବାର୍ ଲାଗି କରିଛେ, ମାରବାର୍ ଲାଗି, ତ ସେଇ ରୁକୁ ସୁନାକେ ତାଙ୍କେ ପନିଶମେଣ୍ଟ ଦିଆଯାଉ ବୋଲି ମୁଇଁ କଳାହାଣ୍ଡି ତଥା ଓଡ଼ିଶାର ଜନତାକେ ଗୁଟେ ନିବେଦନ କରୁଛେଁ। ନାଇଁ କାଁ, ମେଡିକାଲରେ ଜେହର ଇଞ୍ଜେକ୍ସନ ତିନଟା ଡକ୍ଟର, ଦୁଇଟା ଜେଣ୍ଟସ ଆର୍ ଗୋଟେ ଡକ୍ଟର, ସେ ଏକା ଦାୟିତ୍ୱ ହେବେ, ଆର୍ ରୁକୁସନା ଦାୟିତ୍ୱ ହେବା, ଆର୍ ଦୁଇଟା ହିରୋ ଦାୟିତ୍ୱ ହେବେ। ରଖବାର୍ ଦିନେ ମକେ ଟିକେ ଡାଉଟ ଲାଗଲା ଯେ ସେନର୍ ମେନ୍ ଲୋକ୍ ଗୋଟେ, ଯେନ୍ କି ତାର୍ ଅଣ୍ଡରରେ ଅଛେ, ସେ ଲୋକ୍ ବୋଲୁଥିଲା, ଇତାକେ ଖୁବ୍ ଲୋକ୍ ଜାନିଛନ୍, ମାରବାଟା କିଛି କଥା ନାଇଁ, ସେ 2-4 ମିନିଟ ବି ନାଇଁ ଲାଗେ, ମାରିଦେମୁ ବଲିକରି କହେଲାକେ ମୁଇଁ ଯେତେବେଲେ କାନ୍ ମୁଇଁ ଶୁନିଦେଲି, ମୋର୍ ଝିଅକେ କହିଲି, ସେମାନକେ ଜଣେଇ ଦିଅ, ଲେଖି ବି ଦେଇଛେ, ଦେଖୁଛନ୍ ତ, ସେମାନକେ କହେବାର୍ ଚାହୁଁଛେ। ହାତ୍ ମାନେ ଏନ୍ତା ନିଲି ନିଲି ପଡ଼ଲା, ବଡି ବି ନିଲି ପଡ଼ି ଯାଇଥିଲା। ଇଟା କାଣା ସିମରନ୍ ଭାବୁଛେ ଯେ ମତେ ମାରିଦେବା, ଇଟା ରୁକସାନା ମତେ ମାରି ନାଇଁ ପାରେ କେବେ ବି। ଆର୍ ମୁଇଁ ପୁରା ମୋର୍ ସୋସିଆଲ ମିଡିଆରେ ଯେତେ ମୋର୍ ଫ୍ୟାନ୍ସ ଅଛେ, ମୋର୍ ଫ୍ୟାମିଲି ଅଛନ୍, ସମସ୍ତଙ୍କୁ ମୁଇଁ ଜଣେଇବି। ସେଟା ରୁକସାନା କହେଲା ପରେ ସେ ପୁରା ଷଡ଼ଯନ୍ତ୍ର କରି କରି ଆମର ରୁକସାନାକେ ମାରିଦେଲେ। ରୁକସାନାକେ ନେଇକରି ରୁକୁସୁନାର କେନ୍ ପ୍ରକାର ମନୋଭାବ ଥିଲା? ତାର ଗୁଟେ ଖରାପ ନେଚର ଏକା ଥିଲା। ହେଥିଲାଗି ଆପଣ ରାକ୍ଷୀର ଦିନର ଭିଡିଓ ବି ଦେଖିପାରବେ କି ସେ ଖୁସି ବି ନାଇଁ थे, ଗୁଟେ ଭଉଣୀ ପ୍ରତି କେତେ ଖୁସିରେ କେତେ ଇଏ କରସନ୍, ସେ ନାଇଁ थे। ତ ରୁକସାନାକେ ନେଇକରି କୌଣସି ପ୍ରକାର ଖରାପ ଆଚରଣ କି କିଛି ମିସ୍ ହଁ, ବହୁତ, ବହୁତ ଅପମାନିତ କରିଛେ, ବହୁତ ଇଏ। ଭୁବନେଶ୍ୱରରେ କ୍ରିକେଟ ମ୍ୟାଚ୍ ହେଇଥିଲା, ସେନେ ବି ବହୁତ ଅପମାନିତ କଲା ରୁକସାନା। ଆର୍ ରୁକସାନା, ତୋକେ ଗୁଟେ କଥା କହବାର୍ ଚାହୁଁଛେ, ଯେନ୍ଟା ତୁଇ ଯାର୍ ସାଙ୍ଗେ ମିଶିଛୁ ନାଇଁ କେଁ, ଆର୍ ସେମାନଙ୍କର ଅର୍ଡର ନେ ଯେନ୍ କାମ କଲୁ ମୋର୍ ଝିଅକେ, ତ ମନେ ରଖିଥା, ଆର୍ ତୋର୍ ନାଁ ତ ଆମେ ଧରୁଛୁ ଏକା, ସେମାନେ କେତେବେଲେ ଆମକେ ମାରିଦେବେ ଆର୍ ତୁଇ ନିଜେ ଫସିବୁ। ଏଟା ଗୁଟେ ସୁର ରଖିଥା। बाबू, आ जाओ बाबू दोनों। बाबू। ଆପଣମାନେ କେନ୍ତା ଅଛନ୍? ଆମ ଘର୍ ଦେଖୁଛ, ଏଟା ହେଲା ଆମର୍ ଘର୍। ବୋଇଲେ ଆମର୍ ଘରର ବାଉଣ୍ଡ୍ରି ଇଟା। ଆମ ଘର୍ ତ ସାମ୍ନାନେ ଅଛି। ଆପଣମାନେ ଦେଖିଛନ୍ କି ନାଇଁ, କମେଣ୍ଟରେ କହିବେ ଜରୁର। हई हमारा छोटा सा घर, लेकिन है ये मगर बहुत भଲ୍, बहुत प्यारा। जन्नत का वाइब होगा। जिस चीज में दर्द मिले। ସୋ, ଚଲୋ, ଟିକେ ପରା ଦେଖେଇଦେଲି। ସକାଲୁ ଉଠିକରି କାଣା ବସିକରି ଖାଲି ମୋବାଇଲ ଦେଖବାଟା। ଏବେ ଫିଲହାଲ ମୋର୍ କାମ ନିତ୍ୟ କର୍ମ କରବି, ଟିକେ ରେଷ୍ଟ ନେସି ମୁଇଁ ସକାଲୁ ଉଠିକରି।